ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ଆଉ ଆଜି ହଉଛେ ଶନିବାର, ଆଉ ଆଜି ମୁଇଁ ଶନି ପୂଜା କରଛେଁ। ସୋଜ୍ ଖାଲି ଦୀପ ଗୁଟେ ଜଲେଇ ଦେସିନ, ଆଉ ହେଟା ଶନି ପୂଜା କରିଦେସି। ଶନିବାର ଦିନ ଡେଲି ଦୀପ ଦେସି। ଆରୁ ଇଟା ଦେଖୁନ୍, ସେ ମୁଢ଼ି ମିଲ୍‌ର ମଟର୍ ହେଟା ଗର୍ଜୁଛେ ବୋଲେ ମାଇଣ୍ଡ ନି କରବେ। ଆରୁ ମୁଇଁ ଆଜି ସେ ଭିଡ଼ିଓ ଛାଡ଼ିଛେଁ ନା ବୋଲେ ଭଏସ୍ ଓଭର୍ ନି ଦିଏନ, ଆର୍ ସୋଜ୍ ହେଟା କରିଦେଇଛେଁ। ଛିଙ୍କୁଟା ଆଣିଛେ, ଛିଙ୍କୁଟା ଆଉଥିଲା। ଆଉ ଭଲ୍ ଲାଗଲେ ପ୍ଲିଜ୍ ମୋର୍ ଭିଡ଼ିଓକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ କେନ୍ତା ହେଇଛେ ବତାବେ। ରଖୁଛେଁ, ବାଏ।